झंडा को सलामी देगी। एट सैल्यूट, सलामी, सर। ପ୍ରଥମେ ଏପିଆର ଫୋର୍ସ, ଦ୍ୱିତୀୟରେ ହୋମଗାର୍ଡ। ମୁଖ୍ୟ ଅତିଥି ଓଡ଼ିଶା ସରକାରଙ୍କର ଗ୍ରାମ୍ୟ ଉନ୍ନୟନ, ପଞ୍ଚାୟତିରାଜ ଓ ପାନୀୟ ଜଳ ବିଭାଗୀୟ ମାନ୍ୟବର ମନ୍ତ୍ରୀ ଶ୍ରୀଯୁକ୍ତ ରବି ନାରାୟଣ ନାୟକ ମହୋଦୟ ସ୍ୱତନ୍ତ୍ର ବିମାନରେ ବର୍ତ୍ତମାନ ମୁଖ୍ୟ ଅତିଥି ଶ୍ରୀଯୁକ୍ତ ସମସ୍ତଙ୍କୁ ମୋର ପ୍ରଣାମ। ସୁନ୍ଦରଗଡ଼ ଜିଲ୍ଲାର ଭାଇ ଭଉଣୀମାନଙ୍କୁ ମୋର ସ୍ୱାଧୀନତା ଦିବସ ଶୁଭେଚ୍ଛା ଓ ଅଭିନନ୍ଦନ। ଅଗଷ୍ଟ 15 ତାରିଖ ପବିତ୍ର ସ୍ୱାଧୀନତା ଦିବସ ପ୍ରତ୍ୟେକ ଭାରତୀୟଙ୍କ ପାଇଁ ଏକ ସ୍ମରଣୀୟ ଦିବସ। ଭାରତୀୟ ଅସ୍ମିତାର ପ୍ରମୁଖ ଉତ୍ସ ଅଟେ। ଆମ ଦେଶ ଓ ଜାତି ପାଇଁ ଗର୍ବ ଓ ଗୌରବର ଦିନ। ମାତୃଭୂମିର କଷ୍ଟଲବ୍ଧ ସ୍ୱାଧୀନତା। ସେଣ୍ଟ ମେରୀ ଗାର୍ଲସ ହାଇସ୍କୁଲ, ଦଳପତି ଅଛନ୍ତି ସଞ୍ଜନା ସୋରେନ। ସୁନ୍ଦରଗଡ଼ ପବ୍ଲିକ ସ୍କୁଲ, ଗାଇଡ଼ରେ ଅଛନ୍ତି ଇତିଶ୍ରୀ ଭୋଇ। ସୁନ୍ଦରଗଡ଼ ପବ୍ଲିକ। ଅନେକ ସଂଗ୍ରାମ, ଆତ୍ମବିସର୍ଜନ କରିଛନ୍ତି। ମହିଳା ସଶକ୍ତିକରଣର ଚରମ ଉଦାହରଣ ମାଳତୀ ଚୌଧୁରୀ। ନିଜ ଜୀବନକୁ ଦେଶ ଓ ଜାତି ଉଦ୍ଦେଶ୍ୟରେ ଉତ୍ସର୍ଗ। ଇଞ୍ଚୁଡ଼ି, ଲୁଣିଆ, ତୁଟିଗାଡ଼ିଆ। ବେଣୁମଣି ଚୌଧୁରୀ, ଗଭର୍ଣ୍ଣମେଣ୍ଟ କଲେଜ ସୁନ୍ଦରଗଡ଼, ଦଳପତି ଅଛନ୍ତି। ସେଣ୍ଟ ମେରୀ ଗାର୍ଲସ ହାଇସ୍କୁଲ, ଦଳପତି। Girls High School, Government Girls High School, Saint Mary Girls. ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ସର୍ବପ୍ରଥମେ ମୁଇଁ ସ୍ୱାଧୀନତା ଦିବସ ଉପଲକ୍ଷେ ଆପଣମାନକେ ସମସ୍ତଙ୍କେ ହାର୍ଦ୍ଦିକ ଅଭିନନ୍ଦନ ଜଣାବି। ଆପଣମାନେ ଜାନୁଛନ୍ ଯେ ଦେଶ ଆଏଜ୍ ଆମର ଭାରତବର୍ଷ 78ତମ ସ୍ୱାଧୀନତା ଦିବସ ପାଳନ କରୁଛେ। ଆଉ ଆପଣ ଜାଣିଛନ୍ ଯେନ୍ତା ଯେ 77 ବରଷ ତଲେ, ମାନେ 1947 ମସିହା ଅଗଷ୍ଟ 15 ତାରିଖ, ମାନେ ଆଜିର୍ ଦିନ ଥି ଆମର ଭାରତ ସ୍ୱାଧୀନ ହେଇଥିଲା। ସେ ଦିନନୁ ଆମେ ଆମର ଦେଶ ମାନେ ସ୍ୱାଧୀନ ହିସାବରେ ଚାଲୁଛେ। ଆଉ ନିଶ୍ଚିତ ଭାବରେ ଆମେ ସ୍ୱାଧୀନତାର ମହତ୍ତ୍ୱ ନି ଜାନଲେ ବି ଆମେ ସେ ସ୍ୱାଧୀନତାକେ ଇଣ୍ଡା ମାନେ ନି ଜାନିକିରି ବି ଆମେ ଏନ୍ଜୟ କରୁଛୁଁ ନିଶ୍ଚିତ ଭାବରେ। ମୁଇଁ ଯେନ୍ ଆଜ୍ ଆପଣମାନଙ୍କର ସାମ୍ନା ଥି ଇ ଜିନିଷ୍ ଗୁରା କହୁଛେଁ, ଯେନ୍ ବିଭିନ୍ନ ବିଷୟବସ୍ତୁ ଆନିକିରି ରଖୁଛେଁ, ଇଟା ବି ଗୁଟେ ମାନେ ସ୍ୱାଧୀନତା ଏ, ଯେନ୍ଟା କି ସ୍ୱାଧୀନତା ହେଲା ବାଦ୍ ଆମର୍ ସମ୍ବିଧାନ ମତେ ମାନେ ଇଟା ସବୁ ହକ୍ ଦେଇଛେ। ନିଶ୍ଚିତ ଭାବରେ ମାନେ ସ୍ୱାଧୀନ ଭାରତରେ ଯେନ୍ ଯେନ୍ ମାନେ ବି ବସବାସ କରୁଛନ୍, ସେମାନେ ବହୁତ ବହୁତ ଭାଗ୍ୟଶାଲୀ। ଇଥିର୍ ଲାଗି କହୁଛେଁ ଯେ ଅନେକ ଗୁଡ଼ିଏ ଦେଶ ଅଛେ ଏଖେନ୍ ବି, ଯେନେ କି ଡେମୋକ୍ରେସି ନିନ, ଯେନେ କି ମାନେ ଡିକ୍ଟେଟରସିପ୍ ଚାଲିଛେ, ମାନେ ଗୁଟେ ପ୍ରକାର ରାଜତନ୍ତ୍ର ବି ଚାଲିଛେ ଏଖେନ୍ ଯାଏ ବହୁତ ଦେଶ ଅଛନ୍। କିନ୍ତୁ ଆମର୍ ଭାରତ ଯଦି କହି କାଜେ ଗଲେ 1947 ମସିହାନୁ ମାନେ ସ୍ୱାଧୀନ ହେଲାନ, ଆଉ ଆମେ ମାନେ ସ୍ୱାଧୀନତା ଲାଭ କରି ସାରିକିରି ସ୍ୱାଧୀନତାର ଫାଇଦା ବି ଉଠଉଛୁଁ। କିନ୍ତୁ ଅନେକ ଲୋକ୍ ସ୍ୱାଧୀନତାର ବିଭିନ୍ନ ମାନେ ମତଲବ ବାହାର କରିଦେଇଛନ୍, ତାଙ୍କର୍ ମାନେ ନିଜର୍ ସ୍ୱାର୍ଥ ଲାଗି ସେମାନେ ସ୍ୱାଧୀନତାକେ ଉପଭୋଗ କରୁଛନ୍ ନିଜର୍ ହିସାବରେ। କିନ୍ତୁ ସମ୍ବିଧାନ ଯାହା କହୁଛେ ଯେ ଆମେ କାହାକେ କ୍ଷତି ନି ପହଞ୍ଚେଇକିରି ଆମେ ଆମର୍ କାମ୍ କର୍ମା, ଆମର୍ ସ୍ୱାଧୀନତାକେ ଆମେ ଉପଭୋଗ କର୍ମା। କିନ୍ତୁ ଅନେକ ଲୋକ୍ ଯେନ୍ତା ମୁଇଁ କହେଲି, ସ୍ୱାଧୀନତାର ଫାଇଦା ମାନେ ଖରାପ ଉପାୟରେ ବି ଉଠଉଛନ୍। ନିଶ୍ଚିତ ଭାବରେ ଆମେ ସ୍ୱାଧୀନ ଭାବରେ ଆମର୍ ଦେଶ୍ ଥି ଚଲ୍ ପ୍ରଚଲ୍ କରିପାରୁଛୁଁ। ବିଭିନ୍ନ କଥା କହିପାରୁଛୁଁ, ସମସ୍ତଙ୍କର ସାମ୍ନାରେ କଥା କହିପାରୁଛୁଁ, ଯେନ୍ଟା ଆମର୍ ମନ୍ ସେଟା ଆମେ କରିପାରୁଛୁଁ। ଯେନ୍ତା ମୁଇଁ କହେଲି ଯେ ମୁଇଁ ସ୍ୱାଧୀନ ଭାବରେ, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନାଥି ମୁଇଁ ବିଭିନ୍ନ ଖବର ପରିବେଷଣ କରିପାରୁଛେଁ। ଯଦି ଆମର୍ ଭାରତ ସ୍ୱାଧୀନ ନି ଥିତା, ଯେନ୍ତା କି ଇଂରେଜ ଜମାନାଥି ଥିଲା, ସେନେ ମାନେ କେହି ସ୍ୱାଧୀନ ହିସାବରେ ନିଜର ମାନେ ଅଭିବ୍ୟକ୍ତି ପ୍ରକାଶ କରି ନି ପାରୁଥିଲେ। ହୁଏତ ଆମେ ସେ ଜମାନାଥି ଜନମ୍ ନି ହେଇ, ସେ ଦଶକଥି ଆମେ ଜନମ୍ ନି ହେଇ, ଯଦି ପରାଧୀନ ଭାରତଥି ଜନମ୍ ହେଇଥିତା, ତାର୍ ବାଦ୍ ଯଦି ଆମକେ ସ୍ୱାଧୀନତା ମିଲିଥିତା, ହେଲେ ନିଶ୍ଚିତ ଭାବରେ ଆମେ ସ୍ୱାଧୀନତାର ମହତ୍ତ୍ୱଟା ବେଶୀ ଭଲ୍ ଭାବରେ ଜାନି ପାରିଥିତା। ସ୍ୱାଧୀନତା ମିଲିଗଲା 1947 ମସିହା ଅଗଷ୍ଟ 15 ତାରିଖ, କିନ୍ତୁ ସ୍ୱାଧୀନତା ସାଙ୍ଗେ ସାଙ୍ଗେ ଗୁଟେ ଜିନିଷ୍ ଆପଣ ଜାନି ରଖୁନ୍ ଯେ ସ୍ୱାଧୀନତା ସାଙ୍ଗେ ସାଙ୍ଗେ ଭାରତର ନାଗରିକମାନକେ ଇ ସ୍ୱାଧୀନତା କିଛି ରେସ୍ପନ୍ସିବିଲିଟି ଦେଇଛେ, କିଛି ଉତ୍ତରଦାୟିତ୍ୱ ଦେଇଛେ, ଯେନ୍ଟା କି ଆମେ ନିଶ୍ଚିତ ଭାବରେ ନିର୍ବାହ କରବାର୍ ଲାଗି ଚେଷ୍ଟା କରବାର୍ କଥା। କାଏଁଯେ କି ସ୍ୱାଧୀନତା ତ ଆମର୍ ମହାନ ନେତାମାନେ ଆନିଦେଲେ, ପୂର୍ବପୁରୁଷମାନେ ଆନିଦେଲେ, ସ୍ୱାଧୀନତା ସଂଗ୍ରାମୀମାନେ ଆନିଦେଲେ। ମୁଇଁ କାହାରି ନାଁ ନି କହେଁ, କାଏଁଯେ କି ଅନେକ ଗୁଡ଼ିଏ ଲୋକ୍ ଯେନ୍ମାନେ ଦେଶ୍ ଲାଗି, ନିଜର୍ ମା ମାଏଟ୍ ଲାଗି ଜୀବନ ଦେଇଛନ୍, ବହୁତ ଲୋକ୍ ଅଛନ୍ ଯେନ୍ମାନେ କି ଆମେ ତାଙ୍କର୍ ନାଁ ବି ନି ଜାନି। ମୁଇଁ ସବୁ ମହାପୁରୁଷ, ସବୁ ସ୍ୱାଧୀନତା ସଂଗ୍ରାମୀକେ ଆଜିର୍ ଯେନ୍ ଦିନ୍ ଲାଗି ମୁଇଁ ତାଙ୍କେ ବହୁତ ବହୁତ ଧନ୍ୟବାଦ ଦେବି ଯେ ତାଙ୍କର୍ ଲାଗି ହିଁ ମୁଇଁ ଆଜ୍ ମାନେ ଇନେ ଆପଣମାନଙ୍କର ସାମ୍ନାଥି ଠିଆ ହେଇକରି କହିପାରୁଛେଁ। ଦର୍ଶକ ବନ୍ଧୁ, ହୁଏତ ଯଦି ସେମାନେ ନି ଲଢ଼ିଥିତେ, ହୁଏତ ଆଜ୍ ତକ୍ ଆମର୍ ଦେଶ୍ ପରାଧୀନ ଥିତା। ଭାବୁନ୍, ସ୍ୱାଧୀନତା କିଏ, ଏଖେନ୍ ଆମେ ତ ଜନମ୍ ହେଲୁ କି ସ୍ୱାଧୀନ ହିସାବରେ ଜନମ୍ ହେଇଛୁଁ, କିନ୍ତୁ 1947 ଆଗରୁ ଯେନ୍ମାନେ ଜନମ୍ ହେଇଛନ୍, ସେମାନେ ପରାଧୀନ ଭାରତଥି ବି ଜନମ୍ ହେଇଛନ୍। ସ୍ୱାଧୀନତାର ଲାଭ୍ ଇଟା ମୁଇଁ ଉଠଉଛେଁ। ଦେଖୁନ୍, ମୁଇଁ ଅନେକ ଲୋକ୍ ଅନେକ ହିସାବରେ ଇ ସ୍ୱାଧୀନତାକେ ପାଳନ କରୁଛନ୍, ଆଜିର୍ ଦିବସକେ ପାଳନ କରୁଛନ୍। ମୁଇଁ ତ ମୋର୍ ହିସାବରେ, ଯେହେତୁ ମୁଇଁ ସ୍ୱାଧୀନ ଭାରତଥି ଜନମ୍ ହେଇଛେଁ, ମୁଇଁ ମୋର୍ ହିସାବରେ ଆଜ୍ ଉଠଲି, ମୋର୍ ହିସାବରେ ଶୁଇଛେଁ, ରାତି ମନ୍ ଭରିକିରି ଶୁଇଛେଁ, ମନ୍ ଭରିକିରି ସକାଲୁ ଗାଧିଛେଁ, ବୁଡ଼ିଛେଁ ଆଉ ଆରାମସେ ଘରୁ ବାହାରିଛେଁ। ମୋର୍ ହିସାବରେ ଇଟା ବି ସ୍ୱାଧୀନତା ଏ। ଦେଖୁନ୍, କେତେ ଲୋକ୍ ଏଖେନ୍ ଏନ୍ତା ବି ଅଛନ୍ ଯେ ଯେନ୍ ମାନେ କି ନିଜର୍ ମନ୍ ହିସାବରେ କାମ୍ ବି କରି ନି ପାରବାର୍। ହୁଏତ କାହାର ଡର୍ ଥି କାମ୍ କରୁଛନ୍, ହୁଏତ କେନ୍ସି ପଏସାର ପ୍ରଲୋଭନ ଥି କାମ୍ କରୁଛନ୍। କିନ୍ତୁ ସ୍ୱାଧୀନତା ଆମର୍ ଯେନ୍ ସ୍ୱାଧୀନତା ସଂଗ୍ରାମୀ ମାନେ ଇଥିର୍ ଲାଗି ଆନିକିରି ହାମକେ ନି ଦେଇ ଯେ ମାନେ ଇ ସ୍ୱାଧୀନତା ଯେନ୍ ମିଲଲା ଆମେ ତାର୍ ଲାଭ୍ ଉଠେଇ ନି ପାରମା କହି। ଯେତେବେଲେ ଆମକେ ସ୍ୱାଧୀନ ଭାରତ ଆମକେ ଇଣ୍ଡିପେଣ୍ଡେଣ୍ଟଲି କହେବାର୍ ଶକ୍ତି ଦଉଛେ, ଆମର୍ ସମ୍ବିଧାନ କହେବାର୍ ଶକ୍ତି ଦଉଛେ, କିନ୍ତୁ ଏଖେନ୍ ବି ଅନେକ ଗୁଡ଼ିଏ ଲୋକ୍ ଅଛନ୍ ଯେନ୍ ମାନେ କି ସତ୍ କଥା କହେବାର୍ ଲାଗି ଡରୁଛନ୍। ମୁଇଁ ହେଥିର୍ ଲାଗି କହେଲି ଯେ ଯେହେତୁ ମତେ ଏ ଆମର୍ ଭାରତ, ସ୍ୱାଧୀନ ଭାରତ ମତେ ସେ ସବୁ ହକ୍ ଦେଇଛେ, ସେ ସବୁ ଅଧିକାର ଦେଇଛେ ଯେ ମୁଇଁ ଆପଣଙ୍କର୍ ସାମ୍ନାଥି ସତ୍ କଥା ଆନିକିରି ରଖ୍ବି, ଯେନ୍ଟା ଉଚିତ୍ ଆଏ ଆମର୍ ଲାଗି, ଦେଶ୍ ଲାଗି, ମୁଇଁ ସେଟା ସର୍ବ ସମ୍ମୁଖରେ କହିପାରବି। ନିଶ୍ଚିତ ଭାବରେ ସେଥିର୍ ଲାଗି ମୁଇଁ ଗର୍ବିତ ଆଏ। ନିଶ୍ଚିତ ଭାବରେ ମୁଇଁ ଜଣେ ଭାରତୀୟ ଆଏ କହିକିରି ଗର୍ବିତ ଆଏ। ନିଶ୍ଚିତ ଭାବରେ ମୁଇଁ ସ୍ୱାଧୀନ ଭାରତଥି ଜନ୍ମ ହେଇଛେଁ କହିକିରି ମୁଇଁ ବହୁତ ଗର୍ବିତ ଆଏ। ମୁଇଁ ବି ଜାନିଛେଁ ଯେ ଆପଣମାନେ ବି ଗର୍ବିତ ଆନ୍ ଯେ ଆପଣମାନେ ସ୍ୱାଧୀନ ଭାରତଥି ଜନ୍ମ ହେଇଛନ୍। ନିଶ୍ଚିତ ଭାବରେ ସମସ୍ତେ ମାନେ ଖୁସି ହେବାର କଥା ଆଉ ସ୍ୱାଧୀନତାର ମହତ୍ତ୍ୱ ବିଷୟରେ ବୁଝିକେ ଚେଷ୍ଟା କରବାର କଥା, ଦେଶର ଇତିହାସ ଜାନିକିରି ଯେ କେତେ କେତେ ସ୍ୱାଧୀନତା ସଂଗ୍ରାମୀ ନିଜର ନିଜର ଜୀବନକେ ବଳିଦାନ ଦେଇ ଦେଇଛନ୍, ନିଜର ନିଜର ପରିବାରର ବଳିଦାନ ଦେଇ ଦେଇଛନ୍, ହେଲେ ଯାଇକିରି ଆମକେ ସ୍ୱାଧୀନତା ମିଲଛେ। ଦର୍ଶକ ବନ୍ଧୁ, ସ୍ୱାଧୀନତା ବିଷୟରେ ଆପଣମାନେ ଜାନିକେ ଚେଷ୍ଟା କରୁନ୍ ଯେ ସ୍ୱାଧୀନ ଦେଶ ଆଉ ପରାଧୀନ ଦେଶ ଭିତରେ ପାର୍ଥକ୍ୟ କାଣା ଅଛି। ଆପଣ ଯେନ୍ ଆଜ୍ ସୋସିଆଲ ମିଡ଼ିଆରେ ବିଭିନ୍ନ କଥା ଲେଖୁଛନ୍, ନିଜର ଇଚ୍ଛା ବ୍ୟକ୍ତ କରୁଛନ୍, ନିଜର ମନ ଇଚ୍ଛା କାମ କରୁଛନ୍, ଯାହା ବି ପାରୁଛନ୍ ଲେଖୁଛନ୍, ସେଇଟା ହଉଛେ ଆପଣଙ୍କର ହିସାବରେ ସ୍ୱାଧୀନତା। ଯଦି ଆମର୍ ଦେଶ ପରାଧୀନ ଥିତା, ସେ ହିସାବରେ ଆପଣ ଲେଖି ପାରତେ କାଏଁ? ଗୁଟେ ଗୁଟେ ଦେଶ ଥି ସେଟା ବି ବ୍ୟାନ୍ ଅଛେ ଯେ ଆପଣମାନେ ସୋସିଆଲ ମିଡ଼ିଆରେ କିଛି ଲେଖି ନି ପାରନ୍ ନିଜର ହିସାବରେ କହିକେ। କିନ୍ତୁ ଆମର୍ ଦେଶ, ସ୍ୱାଧୀନ ଦେଶ, ସ୍ୱାଧୀନ ଭାରତରେ ଆମେ ନିଜର ହିସାବରେ ଯାହାକେ ମାନେ ଦୁସରା ଲୋକକେ ବିନା କ୍ଷତି ପହଞ୍ଚେଇକରି ନିଜର ମତ ବ୍ୟକ୍ତ କରିପାରମା। ଆମେ ତ ସରକାର ଉପରେ ବି ଆରୋପ ଲଗେଇ ପାରୁଛୁଁ, ଆମେ ତ ଆମର ଜିଲ୍ଲାପାଳ ଉପରେ ବି ଆରୋପ ଲଗେଇ ପାରୁଛୁଁ, ଯିଏ ବି ପ୍ରଶାସନିକ ଅଧିକାରୀ ଆନ୍ ଆମର ଜିଲ୍ଲାର, ଆମେ ସମସ୍ତଙ୍କର ଉପରେ ଆରୋପ ବି ଲଗେଇ ପାରୁଛୁଁ। ଆମର ଯଦି କେନ୍ସି ଜାଗାରେ ଦୁର୍ନୀତି ହଉଛେ, ଆମେ ସେଟା କହିପାରୁଛୁଁ। ହୁଏତ ପରାଧୀନ ରାଷ୍ଟ୍ର ଗରାଥି ଲୋକମାନେ ସେଟା କରି ନି ପାରବାର୍। ଦର୍ଶକ ବନ୍ଧୁ, ସ୍ୱାଧୀନତାକେ ନିଶ୍ଚିତ ଭାବରେ ଆପଣମାନେ ଏନ୍ଜୟ କରୁନ୍, କିନ୍ତୁ ସ୍ୱାଧୀନତାକେ ବୁଝୁନ୍। ଯଦି ସ୍ୱାଧୀନତାକେ ଆମକେ କଣ୍ଟିନ୍ୟୁ ରଖବାର୍ ଅଛେ ଆମର୍ ପରବର୍ତ୍ତୀ ପିଢ଼ି ଲାଗି, ହେଲେ ନିଶ୍ଚିତ ହିସାବରେ ଆମେ ସ୍ୱାଧୀନତାକେ ମାନେ କଣ୍ଟିନ୍ୟୁ ରଖି କାଜେ ସେ ହିସାବରେ କାମ କରି ପଡ଼ବା ଦର୍ଶକ ବନ୍ଧୁ। ଆଉ ଯଦି ଆମେ ସ୍ୱାଧୀନ ଆଉ ସ୍ୱାଧୀନ ଆଉ କହିକିରି ଖାଲି ଶୁଇଯିମା, ହେଲେ ନିଶ୍ଚିତ ଭାବରେ ଆମର୍ ପରବର୍ତ୍ତୀ ପିଢ଼ି ଅନ୍ଧକାରରେ ଡୁବିଯିବେ। ଦର୍ଶକ ବନ୍ଧୁ, ଯେହେତୁ ଆଜ୍ ସ୍ୱାଧୀନତା ଦିବସ ଆଏ ଆଉ ଦେଶ ସାରା 78ତମ ସ୍ୱାଧୀନତା ଦିବସ ପାଳନ କରୁଛେ, ସେଥିର୍ଲାଗି ଆଜ୍ ହୁଏତ ମୁଇଁ କୌଣସି ସମସ୍ୟା ବିଷୟରେ ନି କହେବାର୍, ଖାଲି ଆମର୍ ଇ ସ୍ୱାଧୀନତା ଦିବସ ଅବସରରେ ସ୍ୱାଧୀନତା ବିଷୟରେ ହିଁ କହୁଛେଁ। ନିଶ୍ଚିତ ଭାବରେ କୁନି କୁନି ଛୁଆମାନେ ଆଜ୍ ଦେଖିଥିବେ ଯେ ପ୍ୟାରେଡ୍ କରୁଥିଲେ। ଆମର୍ ଯେନ୍ କଲେଜ ଫିଲ୍ଡରେ, ଆମର୍ ସୁନ୍ଦରଗଡ଼ର କଥା କହୁଛେଁ। ଏଖେନ୍ କିଛି ସମୟ ଆଗରୁ ଆପଣ ଦେଖୁଥିବେ ଯେ ଆମର୍ ଯୁବପିଢ଼ି କେନ୍ତା ଝଣ୍ଡା ନେଇକିରି ଏଇ ରାସ୍ତାରେ ଯାଉଥିଲା, ନିଶ୍ଚିତ ଭାବରେ ଭିଜୁଆଲରେ ଆସିଥିବା। ସ୍ୱାଧୀନତା ମାନେ ନିଶ୍ଚିତ ଭାବରେ ପାଳନ କରବାର୍ କଥା, ସ୍ୱାଧୀନତା ଦିବସକେ ହଉ କି ଗଣତନ୍ତ୍ର ଦିବସକେ। ସ୍ୱାଧୀନତାଟା ସମସ୍ତ ବ୍ୟକ୍ତିର ହକ୍ ଆଏ, ମାନେ ସେଟା ଯେନେ ବି ସେ ଜନମ ହଉ, ମନୁଷ୍ ହିସାବରେ ଯଦି ଜନମ ହଉଛେ ଗୁଟେ ଲୋକ୍, ନିଶ୍ଚିତ ଭାବରେ ସ୍ୱାଧୀନତା ତାର ହକ୍ ଆଏ। ଆମେକେ ତ ଜନମ ନୁ ସ୍ୱାଧୀନତା ମିଲି ଯାଇଛେ, ବହୁତ ଦେଶକେ ବି ମିଲି ଯାଇଛେ ସ୍ୱାଧୀନତା, କିନ୍ତୁ ଯେନ୍ ଦେଶ ମାନକେ ସ୍ୱାଧୀନତା ଆଜ୍ ଯାଏ ନି ମିଲି, ସେମାନେ ସ୍ୱାଧୀନତାର ମର୍ମ ଜାନି ନି ପାରେ। କିନ୍ତୁ ହେଲେ ବି ଯେହେତୁ ଆମକେ ଜନମ ପୂର୍ବରୁ ସ୍ୱାଧୀନତା ମିଲି ଯାଇଛେ, ଆମେ ସ୍ୱାଧୀନ ଭାରତ ଜନମ ହେଇଛୁଁ, ସ୍ୱାଧୀନତା ଆମକେ ମିଲି ହିଁ ସାରିଥିଲା ବେଲେ ହୁଏତ ଆମେ ସ୍ୱାଧୀନତା ବିଷୟରେ କମ୍ ଜାଣିଛୁଁ। ହୁଏତ ମୁଇଁ ମୋର୍ ହିସାବରେ ସ୍ୱାଧୀନତାକେ ବର୍ଣ୍ଣନା କରଲି, ଯେ ମୁଇଁ ସ୍ୱାଧୀନ ହିସାବରେ ମତବ୍ୟକ୍ତ କରିପାରୁଛେଁ, ସ୍ୱାଧୀନ ହିସାବରେ ଇ ରାସ୍ତାରେ ଠିଆ ହେଇକିରି ମନ ଇଚ୍ଛା ଯାହା ଲାଗୁଛେ ମୁଇଁ ଆପଣଙ୍କର ସାମ୍ନାଥି କହିପାରୁଛେଁ। ହୁଏତ ଇଟା ମୋର୍ ଲାଗି ସ୍ୱାଧୀନତାର ଅର୍ଥ ଆଏ। ମୁଇଁ ମୋର୍ ହିସାବରେ କାମ କରସିଁ, ଯେନ୍ତାକି ମୁଇଁ ସବୁବେଲେ କହେସିଁ ଯେ ମୁଇଁ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ଆଏଁ କହିକିରି। ନିଶ୍ଚିତ ଭାବରେ ଆପଣମାନେ ବି ଚେଷ୍ଟା କରୁନ୍ ଆପଣଙ୍କର ସ୍ୱାଧୀନ ମତବ୍ୟକ୍ତ କରି କାଜେ, ଦେଶ ଲାଗି କାମ କରି କାଜେ। ଯେନ୍ତା ମୁଇଁ କହେଲି ଯେ ଆମର୍ ସ୍ୱାଧୀନତାକେ ଯଦି ଆମେ କଣ୍ଟିନ୍ୟୁ ରଖମା, ହେଲେ ନିଶ୍ଚିତ ଭାବରେ ଦେଶ ହିତରେ, ଦେଶ ଲାଗି କାମ କରି ପଡ଼ବା। ଯିବାର ଆଗରୁ ଆଜ୍ ଫେର୍ ମାନେ 78ତମ ସ୍ୱାଧୀନତା ଦିବସ ଉପଲକ୍ଷେ ଆମର ସୁନ୍ଦରଗଡ଼ବାସୀ ସାଙ୍ଗେ ସାଙ୍ଗେ ସମଗ୍ର ଦେଶକେ ମୁଇଁ ହାର୍ଦ୍ଦିକ ଅଭିନନ୍ଦନ ଜନାବି। ଆଉ ଆଗାମୀ ଦିନ ଥି ବି ଆମେ ଇ ସ୍ୱାଧୀନତା ଦିବସ ହେନ୍ତା ଉତ୍ସାହର ସହ ପାଳନ କରୁଥିମା କହିକିରି ମୁଇଁ ନିଶ୍ଚିତ ଭାବରେ ଆଶାବାଦୀ ରହେବି। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇଟାକେ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରି କାଜେ, ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଯିବାର ଆଗରୁ ଫେର୍ କହେବି ଯେ 78ତମ ସ୍ୱାଧୀନତା ଦିବସ ଉପଲକ୍ଷେ ଆପଣମାନକେ ବହୁତ ବହୁତ ଅଭିନନ୍ଦନ। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।